Welcome to ଚିରାଫଟା ସିଲେଇ ଦୁକାନକେ। ତ ମୁଇଁ ଇଟା ଅଗଷ୍ଟ 1 ତାରିଖ ଲାଗି, ସମ୍ବଲପୁରୀ ଦିନ ଲାଗି ଇଟା ସିଲାମି। ତ କପଡ଼ା ଇଟା ଆନିଛେଁ। ଇଟା ସବୁ କଟ୍ ପିସ୍ ମାନେ ଟିକେ ମୁଇଁ ୟୁଜ୍ କରମି ଆଉ ସିଲାମି। ଆଉ ଇ କଟ୍ ପିସ୍ ମାନେ ଇଟା ମୁଇଁ ଆନିଥିଲି ଦୁକାନରୁ ଘିନିକରି, ଯେନ୍ଟା କି ତାର୍ ମାନେ ଛୋଟ ଛୋଟ କପଡ଼ା ଯେନ୍ଟା ସିଲେଇ ସାରିଲା ପରେ ତାର୍ ମାନେ ଅଗଲି ଯାଏସି କପଡ଼ା, ସେଥିରୁ ଇଟା ମୁଇଁ ସବୁ ଆନିଥିଲି। ତ ଇଟା ଗଲା ବର୍ଷ ଆନିଥିଲି, ଅଗଷ୍ଟ 1ରେ ସିଲାମି ବୋଲିକରି, ବାକି ନାଇଁ ସିଲେଇ। ତ ଇ ବର୍ଷ ଏଥିକେ ୟୁଜ୍ କରିଦେମି। ତ ଇ ସବୁ କପଡ଼ାକେ ମିଶେଇକରି ମୁଇଁ ଡିଜାଇନ୍ କରମି, ଟିକେ ବିଲକୁଲ ୱେଷ୍ଟ ନାଇଁ କରେ। ଇଟା ଏନ୍ତା କପଡ଼ାକେ 100 ଟଙ୍କା ଘିରେ ଦେଇକରି ଆନିଥିଲି ଇଟା। ଆଉ ଇଟା କପଡ଼ା ଆନିଛେଁ କଟନର, 2 ମିଟର ଅଛେ ଇଟା। ଆଉ ଇଟା ମିଟର ପଡ଼ଲା 80, 2 ମିଟରକେ ଇଟା ପଡ଼ଲା 160 ଟଙ୍କା। ଆଉ ଇଟା ତ ମିଶୋରୁ ମଗେଇଥିଲି, ଇଟା ହଉଛେ ନେଟ୍ କପଡ଼ା। ଇ ସବୁକେ ମୁଇଁ ମିଶେଇକିରି ଫ୍ରକ୍ଟେ ସିଲାମି। ଆଉ କେନ୍ତା ସିଲାଲି ନେକ୍ସଟ ଭିଡ଼ିଓରେ ଦେଖାମି।